ଆଜି ଆମେ ଭୁଜି କରି ଯାଇଛୁ ଏଇଟା। ଏଇଟା ମୋର୍ ଛୁଆ ଆଇଛେ। ହାଏ କରିଦେ ବେଟା, ହାଏ କରିଦେ। ହାଏ କରିଦେ, ହାତ ହେଲୋ କର। ଏଇଟା ମୋର୍ ଛୁଆ, ଏଇଟା ମୋର୍ ଭେନେ ଗୁଟେ। ଆମେ ଆଇଛୁଁ ବହୁତ ଲୋକ୍। ଯେନ୍ ଥିବ ସେ ଡୁମେରବାହାଲ ଡ୍ୟାମ୍ ଏଇଟା। ଏ ସାମାନ ପତର ସବୁ ଆଣିଛୁଁ, ମୁନା ମନକେ। ଏଟା ସବୁ ଅଛି ଚାଉଲ ଚୁଲା ମାନେ ସବୁ। କାହିଁ ଆଇଛୁ ତୁଇ? ଇଆଡ଼େ ଦେଖ, କାହିଁ ଆଇଛୁ? ଭୁଜି କରି। ଭୁଜି କରି ଆଇଛୁ? ଓ, କାଣା ଖାସୁ? ମାଛ୍ ଖାସୁ କି ଶିକାର ଖାସୁ? ଶିକାର ଖାଇସି। ଇସ୍, କେନ୍ତା ଖାସୁ ଟିକେ କହ। ଇଏ ବାପରେ। ଠିକ୍ ଅଛେ, ଠିକ୍ ଅଛେ। ଇଟା ଆମର୍ ଚୁଇଲ୍ ବନଉଛନ୍। ଚୁଇଲ୍ ବନାଲା ପରେ ଏଇନେ ଗଞ୍ଜ ଖୁରି ବସାମା। ଇଟା ହେଲା ଡୁମେରବାହାଲ ଡ୍ୟାମ୍ ବଲସନ୍। ଏ, କାଇଁ ଯାଉଛୁ ରେ? ଏଇ, ଚାଲ୍, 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 ଚାଲ୍। ଦେଖ ଡ୍ୟାମ୍। ଇଟା ହେଲା ଡୁମେରବାହାଲ ଡ୍ୟାମ୍। ଇଟା ପାଣି ନଉଛନ୍ ରାନ୍ଧବାର୍ ଲାଗି। ଏନେ। ହଁ, ହେତେ ଅଛି ଗଞ୍ଜ। ହେ ଜରିତି। हम भोजी कर रहे हैं, अच्छा लगेगा। ଇଟା ପାଣି ବସାଲୁ ଏଛେନ୍ ଗଞ୍ଜରେ। ପାନ୍ ଗରମ ହେଲା ପରେ ଚାଉଲ ପକାମା। ଏଟା ଡଙ୍ଗାରେ ଅଛନ୍, ମାଛ୍ ଲଗଉଛନ୍ ଅଧା। ଏ ବିଲେ, ଇଆଡ଼େ ଦେଖ ରେ, ଏନ୍ତା କର। ମାଛ୍ ଲଗେଇଥିଲ ରେ ବିଲେ? ହଁ, ହଁ। ଇଟା ମାଛ୍ ଲଗେଇଥିଲେ। ବହୁତ ଦୂରେ ଅଛନ୍, ଟିକେ ମୁଇଁ ଜୁମ୍ କଲି ଦେଖୁଛେଁ ଇଟା। ଆମର୍ ଇ ଡ୍ୟାମ୍‌କେ ବୁଲି ଆସ ସମସ୍ତେ, ଜାନବ କେତେ ସୁନ୍ଦର ଲାଗ୍ସି ଯେ। ହେଟା ହଉଛେ ଇ ଡ୍ୟାମ୍‌ର ଆୟାର୍ ଏ ଇଟା, ଯେନ୍ଟା କି ପାଣିକେ ଷ୍ଟକ୍ କରି ରଖା ହେଇଛେ। ଚାରିଆଡ଼େ ପାହାଡ଼ ପର୍ବତ ସବୁଆଡ଼େ ଅଛେ। ଦେଖ କେତେ ସୁନ୍ଦର ଲାଗୁଛେ। ସମସ୍ତେ ଥରେ ବୁଲି ଆସ ଏଠାନ୍‌କେ, ବହୁତ ସୁନ୍ଦର ଲାଗ୍ବା। ଇ ଯେନ୍ ମଝିରେ ଗୁଟେ ଘର୍ ବାଗି ଦିଶୁଛେ ଆଉ ସେ ଯେନ୍ ରାଉଣ୍ଡ ଦିଶୁଛେ, ହେ ରାଉଣ୍ଡ ବାଗିଟା ହେଟା ହେଲା ବହୁତ ବଡ଼ ମଟର ଲାଗିଛେ। ହେନୁ ପାଣି ଉପରେ ଘିସ୍ସି ଆଉ ଅର୍ଡିନାନ୍ସ ଫ୍ୟାକ୍ଟ୍ରି ବଡ଼ମାଲକେ ସପ୍ଲାଇ କରସି। ଚାରିଆଡ଼େ ଇଟା ସିଆଡ଼େ ଡୁମେରବାହାଲ ଅଛେ, ଆଉ ସାଇଡ୍‌ରେ ଶୁଆପଡ଼ା, ସିଆଡ଼େ କର୍ଲା, ଏନ୍ତା କରି ଚାରିଆଡ଼େ ଗାଁ ମନ ଲାଗିଛେ। ଜଙ୍ଗଲ ଭିତରେ ଆମର୍ କୁଟ୍ରାକେନ୍ଦ ଗାଁ ଅଛେ। ଚାରିଆଡ଼େ ଆମର୍ ଗାଁର ଚାରିଆଡ଼କେ ଡ୍ୟାମ୍ ଲାଗିଛେ, ତାର୍ ମାନେ ବହୁତ ସୁନ୍ଦର ଲାଗ୍ସି ଦେଖବାର୍ ଲାଗି। ଦେଖ କେତେ ସୁନ୍ଦର ଲାଗୁଛେ। ହେଟେ ଯେନ୍ ଖାଲି ଲାଗୁଛେ, ଏଟା ହେଲା ଓଭରଫ୍ଲୋ ପାଣି ହେନେ ଯାଏସି। ସୁନ୍ଦରରେ ଭରା ଆମର୍ ଡୁମେରବାହାଲ ଡ୍ୟାମ୍। ଭୁଜି କର୍ବାର୍ ଲାଗି ଆସ୍ବ ବଏଲେ ବହୁତ ଖୁସି ହେଇଯିବ ଦୋସ୍ତ। एक बार आकर देखो ना यार, तब पता चल जाएगा। ଇଟା ମୋର୍ ଭେନେଇ ବଏଲର୍ ପଟେ ପୁଡ଼ଉଛନ୍, କଟା ବଛା କରୁଛନ୍। ବେଶୀ ଲୋକ୍ ନି ଆସି, ଆମେ ଜେନ୍ଟସ୍ ତିନ୍ ଚାର୍ ଜଣ ଆଇଛୁଁ, ଆରୁ ଲେଡ଼ିସ୍ ଆଇଛନ୍। ଲେଡ଼ିସ୍ ମାନେ ମାଛ୍ ଅନା ହେଇଛେ, ସେଥିର୍ ଲାଗି ଛୋଟ୍ଟା ପଟେ ଆନିଛୁଁ ଆମେ, 3 କେଜିର ପଟେ। ବର୍ତ୍ତମାନ ଚଉଲ୍ ବି ଲଗେଇ ଦିଆ ହେଲାନ, ଇଟା ଜୁଇ ଜୁଆଟି କରୁଛନ୍। ଇଟା ପୁଡ଼ାପୁଡ଼ି ସରଲା, ବାଏଲ୍ ବୁତ୍କି ସାରଲେନ, ପୁଡ଼ାପୁଡ଼ି କରୁଛନ୍ ଟିକେ। ଏହା ସରଲା ପରେ ହେତ୍କେ କଟା ବଛା କରବେ। ଇଟା ଗୁଟେ ଆମର୍ ପରିବାର ଲୋକ୍ ଆଉଛନ୍ ଆରୁ। ଇ ଜଙ୍ଗଲେ ବହୁତ୍ ହାତୀ ବି ଅଛନ୍, ଜାନିଛ? ଜଙ୍ଗଲେ ବହୁତ୍ ହାତୀ ଅଛେ, ଫେର୍ ବି ଆମେ ଭୁଜି କରୁଛୁ, କାଏଁ ଅଭ୍ୟାସ ହେଇଗଲାନ ହେନ୍ତା ଆରୁ କାଣା କର୍ମା କହ। ଇଟା ପତର୍ ତୁଲି ଆସ୍ଲେ, ପତର୍ ଇଟା ମାନେ ଖଲି ଚଖନି ଛିବାର୍ ଲାଗି ଇଟା ପତର୍ ତୁଲି ଯାଇଥିଲେ। ଏଲେକ୍ସ, କାଇଁ ଯାଇଛ? ବାଃ। କାଇଁ ଯାଇଛ ଏଲେକ୍ସ? ଭୁଜି କରି। ଭୁଜି କରି ଯାଇଛ? ହଁ, ହଁ, ହଁ। ଯେନ୍ କିନି ଭୁଲ କରି। ଇଟା ଚେରେ ଉଡେ ଫୋର୍ ଖେଲୁଛନ୍ ଛୁଆମାନେ। ଇମାନଙ୍କର ଗୁଟେ ରୁଲ୍ ଅଛେ, ଯେନ୍ ଯଦି ଭୁଲ୍ କରବା ବୋଲେ ସେ ଗୀତ ଗା ବୋଲିକରି। ଦେଖାଯାଉ କାଣା କରୁଛନ୍। ଇଟା ସେ ହାତୀ ଉଡୁ। ଜୟ ଗଣେଶ, ଜୟ ଗଣେଶ ଦେବା, ମାତା ଜାଗି ପାର୍ବତୀ ପିତା ମହାଦେବ। ଯାହା ବି ହଉ, ତାର୍ କନଫିଡେନ୍ସ ବଢ଼ିଆ ଅଛେ ଗାଏବାର୍। ଇଟା ବର୍ତ୍ତମାନ ପତର୍ ତୁଲା ହେଇଛେ, ରେଙ୍ଗାଲ ପତର୍। ଖଲି ଛିଆ ହେବା, ଖଲି ବନଉଛନ୍, ଯେନେ ଭାତ୍ ଖାଏମା, ଖଲି ଆଉ ଦନା ବନାବେ। କେଣୁ ବେଲାକେ ନାଇଁ ବୋଇଲେ, ପତର୍ ଅଛେ ଜଙ୍ଗଲେ, କାଁ ପତର୍ ନି ଖାଏମା ବୋଇଲେ, ସେଥିର୍ ଲାଗି ଇଟା ପତର୍ ତିବୁଛନ୍। ବର୍ତ୍ତମାନ କୁକୁଡ଼ାକେ ଧୋଉଛନ୍, ସେ ବାଲ୍ ବୁତକି ଦେଲା ପରେ ଧୁଆଧୁଇ କରବେ, କରୁଛନ୍ ଇଟା। କରି ସାରଲା ପରେ ଏଛେନ୍ ନିଆ ହଉଛେ। ବର୍ତ୍ତମାନ ମାଛ୍ ଛନା ହଉଛେ ଇଟା। ଇଟା ଲେଡିଜ୍ ମାନେ ଆନିଛନ୍ ମାଛ୍, ଲେଡିଜ୍ ମାନଙ୍କର ମାଛ୍ ଛନା ହଉଛେ ଇଟା। ଛାନଲା ପରେ ଭାତ୍ ହେଲାନେ କି ନି ହେବାର୍ ତାଲ୍ ଚେକ୍ କରୁଛନ୍। ଯଦି ହେଲାନେ ବୋଲେ ତ ଗାଲବେ ଏଛେନ୍। ହେଇଗଲାନ ବୋଧେ, ହେଥିର୍ ଲାଗି ନଉଛନ୍ ଇଟା ଭାତ୍କେ ଗାଲବାର୍ ଲାଗି। ଭାତ୍ର ବତର୍ ଠିକ୍ ଟାଇମ୍ରେ ନି ଗାଲଲେ ଠିକ୍ ନି ହୁଏ, ସେଥିର୍ ଲାଗି ଠିକ୍ ଟାଇମ୍ ବୋଧେ ହେଇଥିବା ଭାତ୍ର, ସେଥିର୍ ଲାଗି ଏଛେନ୍ ଗାଲବାର୍ ଲାଗି ଆନୁଛନ୍, ଗାଲୁଛନ୍। ବହୁତ ଗରମ, ଏଥି ଯଦି ପଡ଼ିଗଲା ଗୁଡ଼େ ବଲେ ଛାଲ୍ ଛୁଲା ହିଟିଯିବା, ସେଥିର୍ ଲାଗି ଟିକେ ସାଇଡ୍ ହେଇକରି ବଢ଼ିଆରେ ଗାଲୁଛନ୍, ଯାର୍ ଦ୍ୱାରା କି ଭାତ୍ ବି ନି ପଡ଼ୁ ଭାବୁଛନ୍। ଭାତ୍ ହେଇଗଲା ପରେ ଇଟା ବର୍ତ୍ତମାନ ଏଛେନ୍ ମସଲା ପାଗ ଚାଲିଛେ, ମାଛ୍ ଆଉ ମାଂସ ଲାଗି ଦୁଇ ଜାଗାରେ ଦୁଇଟା ଚୁଇଲ୍ରେ ବନା ହଉଛେ। ଇଟା ଗୁଟେ ଚୁଇଲ୍ ଆଉ ସେ ଚୁଇଲ୍ରେ ଇଟା ମାଂସ କରାହଉଛେ, ଆଉ ଗୁଟେ ଚୁଇଲ୍ରେ ମାଛ୍ ରନ୍ଧା ହଉଛେ ପାରେକେ ଇଟା। ପୁରା ପାଗ ପୁରା ଗମଗମି ଯାଉଛେ। କେନ୍ତା ଦୋସ୍ତ ମାନେ, ଭୁଜି କରି ଆସ୍ବ କେଁ? ଚିକେନ୍ ଖାବାର୍ ଇଚ୍ଛା ଲାଗୁଛେ କେଁ? ଦେଖି ଆସ, କେନ୍ତା ଲାଗୁଛେ ଦେଖ ପାଗ, ବାଃ। ଫାଇନାଲି ଇଟା ଆମର୍ ତୁନ୍ ଶାଗ୍ ସବ୍ ହେଇଗଲାନ। ଆର୍ ଟିକେ ଖାଲି ସେ ଲେଡିଜ୍ ମାନଙ୍କର୍ ମାଛ୍ ତୁନ୍ ଅଛେ ସେଟା। ମାଛ୍ ତୁନ୍ ଯଦି ସରିଗଲେ ସରିଗଲାନ। ଏଛେନ୍ ବସ୍ମା, ଏଛେନ୍ ବର୍ତ୍ତମାନ ଫିନିଶ୍ ହେଇଗଲାନ। ଏଛେନ୍ ବର୍ତ୍ତମାନ ସମସ୍ତେ ବସୁଛୁ ଇଟା ଖାଇବାର୍ ଲାଗି। ଏ ସମସ୍ତଙ୍କୁ ଖଲି ଚଖନି ଦଉଛନ୍ ସମସ୍ତେ ଲେଡିଜ୍ ମାନେ। ଏ ଦେଖ, ସମସ୍ତେ ବସିଛନ୍। ମୁଇଁ ନି ବସାର୍, ମୁଇଁ ବସ୍ମି ଏଛେନ୍। ମୋର୍ ଖଲି ପକେଇ ଦିଆହେଇଛେ, ଦେଖ ଏଠାନେ ପାନ୍ ବୋତଲ ପାଖେ। ଆମେ ଫଟାଫଟ ଜଲ୍ଦି ଖାବାର୍ ଲାଗି ଚେଷ୍ଟା କରୁଛୁ, କାରଣ ହେଲା ଆମର୍ ଇ ଜଙ୍ଗଲରେ କିଛି ଦିନ ହେଲା ବହୁତ ଗୁଡ଼ିଏ ହାତୀ ଆସିଛନ୍। ସକାଲ ପାଇଲେ ସେମାନେ ଜଙ୍ଗଲ ଭିତରକେ ଯାଉଛନ୍ ଆରୁ ସନ୍ଧ୍ୟା 4ଟା ହେଲେ ଡେମ୍ ତରାକ ଆଉଛନ୍ ପାଣି ଫାଣି ପିଇବାର୍ ଲାଗି। ତ ଦୋସ୍ତ ମାନେ, ଖରାପ ନି ଭାବବେ, ଆଗକେ ଭିଡ଼ିଓ ବନେଇ ନି ପାରେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗିଥାଏ ଆପଣମାନକେ ବୋଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବା ନି ଭୁଲବେ। ଆଉ ନୂଆ ନୂଆ ଜିନିଷ୍ ନେଇକରି ଆସ୍ମି, ଗାଁ ଗହଳିର କେନ୍ତା କେନ୍ତା ହେସି। ମୋର୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। Thank you.